ଆଗୋ ଦ୍ୱାପର ଯୁଗରେ ମୋର୍ ନାମ କୁଟିଲା। ଚିତ୍ରସେନ ଗୋ ମାତା ଜଟିଲା। ଦ୍ୱାପର ଯୁଗରେ ମୋର୍ ନାମ କୁଟିଲା। ପିତା ଭଦ୍ରସେନ ଗୋ ମାତା ଜଟିଲା। ରାଧା କୃଷ୍ଣ ସେବା କରି ମୋର୍ ଦିନ ଗଲା। ରାଧା କୃଷ୍ଣ ସେବା କରି ମୋର୍ ଦିନ ଗଲା ଗୋ। ଶୁନୁଥା ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମାମୁଁ ଗୋ, ପିଲା ଗୋ, ସେଇ ଦ୍ୱାପର ଯୁଗରେ ମାମୁଁ ଗୋ, ମୋର୍ ନାଁ କୁଟିଲା ଏବଂ ପିତା ଭଦ୍ରସେନ, ମାତାଙ୍କର ନାଁ ଜଟିଲା ଗୋ ପିଲା। ମୁଇଁ ରାଧା କୃଷ୍ଣଙ୍କର ସେବା କରି ମୋର୍ ଦିନଟା ପରଛା ସରିଗଲା ଗୋ ମାମୁଁ। ତମର ବୁଆ ନାଁ କାଁ ନା? ଭଦ୍ରସେନ। ହେଟା ନ ହେଲା, ଅଲଗା ହେଇଗଲା କେନ୍ତା ବି। ସତେ କେଁ? ହେଟା କେ ଟିକେ ଅଲଗା ପଡ଼ିଗଲା କାଁ ହେଲେ। ହଏ, ହଏ। ହେ ଭିତରେ ନା ଯଦି ପିଟିଲା କି କୁଟିଲା ହେଇଥିତା। ହଁ। ତମ ନାଁ ତ କୁଟିଲା। ହଁ। ହେ ଭିତରେ ନା ପିଟିଲା ହେଇଥିଲେ ବଢ଼ିଆ ହେଇଥିତା, ତୋର ମା ନା ଜଟିଲା ବୋଇଲେ। ହଏ, ତତେ ଲାଜ ନାଇଁ ରହି ଖିଆ। ହେ ମାମୁଁ ଗୋ, ତାପରେ କେନ୍ ଦିନ ମୁଇଁ ଜନ୍ମ ହେଲି ଜାନଛ କାଁ? ଏ ମା, କେନ୍ ଦିନ? ପିଲା ଗୋ, ଆଗୋ ଶନିବାର ଦିନେ ଜନ୍ମ ମୋହର। ମିଥୁନ ରାଶି ମୃଗଶିରା ନକ୍ଷତ୍ର। ଶନିବାର ଦିନେ ଜନ୍ମ ମୋହର। ଆଚ୍ଛା। ମିଥୁନ ରାଶି ମୃଗଶିରା ନକ୍ଷତ୍ର। ମାମୁଁ ଗୋ, ବୁଝାଇ କହୁଛେ ଗୋ ନ କରି ହେଳା। ମୁଇଁ ତ ବୁଝାଇ କହୁଛେ ନ କରି ହେଳା ଗୋ। ଶୁନୁଥା ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମାମୁଁ ଗୋ, ସେଇ ଶନିବାର ଦିନ ମିଥୁନ ରାଶି ମୃଗଶିରା ନକ୍ଷତ୍ର ଦିନ ମୁଇଁ ଜନ୍ମ ହେଇଥିଲି ଗୋ ପିଲା। ମୃଗଶିରା? ହଏ, ହଏ। ପିଲା ଗୋ। ହଁ। ଆର୍ କାଁ ଜାନଛ କାଁ? କାଁ ହେଇଛେ? ତାପରେ କାଁ ଜାନଛ ମାମୁଁ ଗୋ? ହଁ, ହଁ। ଆଗୋ 1-2 କରି ମୋର ବର୍ଷ ପୁରିଲା। ଆର୍ 12 ବର୍ଷ ଆସି ଗୋ ମତେ ଛୁଇଁଲା। 12 ବର୍ଷ ହେଇଗଲା ଆର୍ ତୁନ ତମକୁ। ହଏ ଗୋ ମାମୁଁ। ବେ, ସେନୁ କେନ୍ତା ହେଲା? ତାପରେ କାଁ ଜାନଛ କେଁ? ଆଗୋ 1-2 କରି ମୋର ବର୍ଷ ପୁରିଲା। 12 ବର୍ଷ ଆସି ଗୋ ମତେ ଛୁଇଁଲା। ଦେହ ସର ସର ହେଇ ଯୌବନ ଉଠିଲା। ଦେହ ସର ସର ହେଇ ଯୌବନ ଉଠିଲା ଗୋ। ଶୁନୁଥା ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମାମୁଁ ଗୋ, ଦିନକୁ ଦିନ, ଦିନକୁ ଦିନ ଗୋ ପିଲା, ହଏ, ହଏ, ଦିନକ ପରେ ଦିନ ବଢ଼ି ଚାଲଲା। ଏନ୍ତା କରି ମାମୁଁ ଗୋ, ମତେ 12 ବର୍ଷ ବି ହେଇଗଲା। 12 ବର୍ଷ ହେଇଗଲା ଓ ତାର ମାମୁଁ ଗୋ, ହଁ। ତାପରେ ଧୀରେ ଧୀରେ ମୋର ଯୌବନ ବି ବଢ଼ିଗଲା ଗୋ ପିଲା। ଯୌବନ ବଢ଼ିଗଲା? ହଏ। ହେ ପ୍ରଭୁ। ହେ ମାମୁଁ, କେନ୍ତା ହେଲା? ତାପରେ କାଁ ଜାନଛ କେଁ? ମୁଇଁ କେନ୍ ଦିନ ରଜବତୀ ହେଇଥିଲି, ପଚରୁଥିଲ କାଏଁ ଯେ? ଓଏ, ହେଟା ଟିକେ ଦରକାର ମତେ ବୋଲୁଥିନି। ନା ଗୋ, ହସି ଦେଖ। ହେ ଦିନ ଯଦି ହେଇଥିତା। ସତେ କାଁ? ହସି ଦେଖ, ଗାଲେ ହାତ ଦେଇକିରି ବୁଆ ଗୋ। ହେ ମାମୁଁ ଗୋ, ଆଗୋ ମଙ୍ଗଳବାର ଅମାବାସ୍ୟା ତିଥି। ସେଦିନ ହେଲି ଗୋ ମୁଇଁ ରଜବତୀ ମା, ମୁଇଁ ରଜବତୀ। ମଙ୍ଗଳବାର ଅମାବାସ୍ୟା ତିଥି। ସେଦିନ ହେଲି ଗୋ ମୁଇଁ ରଜବତୀ ମା, ମୁଇଁ ରଜବତୀ। ରଙ୍ଗ ବସଙ୍ଗେ ମୋର ଦେହ ଭିଜିଲା। ବଏଲେ ଇଟା ଗୁଲାପ ଫୁଲ ବଏଲ। ଇଟା ପୁଲା ଫୁଲ ହୋ। ହଁ। ଇଟା ଗୁଲାପ ଫୁଲ ନା, ପୁଲା ଫୁଲ ଇଟା। ଗୁଲାପ ଫୁଲ। ଇଟା ଯେନ୍ ଜାଗାରେ ପୁଲା ହେଇଛେ, ମେଲା ହେଇଛେ। ଠିକ୍ ଅଛେ। ବଏଲେ ଇଟା ପରପୋଜ କଲ। ଇଟା ପୁରପୋଜ କଲ। ହେ ଭଗବାନ। ହେ ମାମୁଁ ଗୋ, ସେଇ ମଙ୍ଗଳବାର ଦିନ ଅମାବାସ୍ୟା ତିଥିରେ ମାମୁଁ ଗୋ, ହଁ। ମୁଇଁ ରଜବତୀ ହେଇଥିଲି ଗୋ ପିଲା। ହଁ। ଜାଣିଛ କେଁ? ହଁ। ଆଗୋ ମଙ୍ଗଳବାର ଅମାବାସ୍ୟା ତିଥି। ସେଦିନ ହେଲି ଗୋ ମୁଇଁ ରଜବତୀ ମା, ମୁଇଁ ରଜବତୀ। ରଙ୍ଗ ବସଙ୍ଗେ ମୋର ଦେହ ଭିଜିଲା, ରଙ୍ଗ ବସଙ୍ଗେ ମୋର ଦେହ ଭିଜିଲା ଗୋ। ଶୁଣୁଥା ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମାମୁଁ ଗୋ, ତାପରେ କାଁ ଜାନଛ କାଁ ଗୋ ପିଲା, ମୋର୍ ଏନ୍ତା ଅଲକ୍ଷ୍ମୀ ଗୁଣ ଦେଖଲେ ଗୋ ପିଲା, ଆର୍ ମୋର୍ ଗୁଣ ଚଲନ ଦେଖଲେ, ଆର୍ ମତେ ସେ ଋଷି ଅଭିଶାପ ଦେଲେ, ଆର୍ ଗୁଟେ ଗଛେ ମତେ ବିହା କରିଦେଲେ ଗୋ। ହୟ ଗୋ ମାମୁଁ, ମତେ ଉଆଁସି କନ୍ୟା ବଏଲେ। ସେଥିର୍ଲାଗି ମାମୁଁ ଗୋ, ମତେ ସେ ସାହାଡ଼ା ଗଛେ ବିହା କଲେ, ତାରପରେ ଯାଇ ମତେ ଅଲଗା ଠାନେ ବିହା କରିଛେ। ହୟ, ଆଜିକାଲି ଦେଖବ, ଇ କଲି ଯୁଗରେ ଯଦି ଯିଏ ଉଆଁସି କନ୍ୟା ହେଇକି ଜନ୍ମ ହେଇଥିବା, ତାକୁ ଫାର୍ଷ୍ଟ ଟାଇମ୍ ସେ ସାହାଡ଼ା ଗଛେ ବିହା କରୁଛନ୍, ଆର୍ ତାରପରେ ଅନ୍ୟ ପୁରୁଷ ସହିତ ବିହା କରୁଛନ୍। କାଁ ହେଲା ଯେ? ତତେ ଲାଜ ନାଇଁ ରହି ଖିଆ। ହେ ମାମୁଁ ଗୋ, ତାପରେ କାଁ ଜାନଛ କାଁ? ଆଗୋ ଅଲକ୍ଷ୍ମୀ ଗୁଣ ମୋର ଦେଖିଲେ। ଉଦାଳ ସଙ୍ଗେ ମତେ ବିବାହ କଲେ ଗୋ ମାମୁଁ, ବିବାହ କଲେ। ଅଲକ୍ଷ୍ମୀ ଗୁଣ ମୋର ଦେଖିଲେ। ଉଦାଳ ସଙ୍ଗେ ମତେ ବିବାହ କଲେ ଗୋ ମାମୁଁ, ବିବାହ କଲେ। ଆଚ୍ଛା। କ୍ରୋଧ ଭରେ ମୁନି ମତେ ଶାପଟି ଦେଲା। କ୍ରୋଧ ଭରେ ମୁନି ମତେ ଶାପଟି ଦେଲା ଗୋ। ଶାଦି କଲେ ବରବାଦି ହେଇ। ଶାଢ଼ୀ କଲା ଇଟା, ତୋତେ ଶାଢ଼ୀ କଲା। ହଁ। ହେ ମାମୁଁ ଗୋ, ହେ ପିଲା ଗୋ, କାଁ ଜାନଛ କେଁ? କିଏ ରେ? କୁଆରୁ? ପିଲା ଗୋ, କ୍ରୋଧ ଭରେ ମୁନି ମତେ ଶାପଟି ଦେଲା ଗୋ। ମୁଇଁ ଜାନିଛେଁ। ହଏ, ହଏ, ଶୁନୁଥା ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମହାକୁଲ ଦେଇଛେ। ନା କହ ବୋଲି ମୋର, ନା କହ ବୋଲି। ନା କହ ବୋଲି ମୋର କରୁଛ ମେଲା ଗୋ। ଶୁନୁଥା ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମାମୁଁ ଗୋ, ପିଲା ଗୋ, ତାପରେ କାଁ ଜାନଛ କେଁ? କାଁ ହେଇଛେ? ମୋର୍ ଦୁଇଟା ସନ୍ତାନ ବି ହେଇଥିଲେ ଗୋ ପିଲା। ତମର ଯୁଡ଼େ ଫେରେ ହେଇଛନ୍। ହଏ, ହଏ। ଯେ କାଁ କାଁ ନା ଗୋ? ଦେଖ, ମୋର ହିରୋ ପଲେଇ ଆଇଲେ। ତେଲୁଗୁ ହିରୋ ଏଇଟା। ଏ ବା, ତେଲୁଗୁ ହିରୋ ରେ ଏଟା। ଏଇଟା ରାମଚରଣ ଆଜ୍ଞା ସେ। ରାମଚରଣ? ଆରେ ବା, ରାମଚରଣ ପଲେଇ। ମାମୁଁ ଗୋ, ରକ୍ଷା। ତୁଇ ଗଲା ତେଲୁଗୁ ଭାଷୀ କରୁଛୁ କାଁ ବୋଲେ? ମୁଇଁ ତେଲୁଗୁ ଭାଷୀ କରସି। ହଏ। କେନୁ ପାଇବା? ହଏ ମାମୁଁ ଗୋ, ତାପରେ କେଭେ ମୋର୍ ସ୍ୱାମୀ ମଲେ ଜାନିଛ ମାମୁଁ ଗୋ? ଆଗୋ ସେହି ଦିନ ମାମୁଁ ଗୋ ଥିଲା ଦଶମୀ। ଆର୍ ଭାଗ୍ୟ ବଳେ ମାମୁଁ ମୋର୍ ମରିଲା ସ୍ୱାମୀ। ମୁଇଁ କାଁ ବୋଲି କାନ୍ଦଲି ଜାନିଛ କାଁ ଗୋ ମାମୁଁ? କାଁ ବୋଲି କାନ୍ଦଲୁ? ଏ ମୁଇଁ କାହିଁ ଗଲେ ଦେଖିମି ବୋଲୁଛେ ଗେ ହାତୀ ଗୋ। ଏ ହାତୀ କାହିଁ ବୋଲି ଯାଇଛୁ, ଷଣ୍ଢ ବଲଦ ବୋଲୁଥିତୁ ଆରେ। ରକ୍ଷା, ଷଣ୍ଢ ବଲଦ ବୋଲି ଯାଉଛେ। ହେନ୍ତା ଯେତେବେଲେ କାନ୍ଦଲି, ମତେ କେତେ ଲୁକ୍ ବୁଝାଲେ, ଏ ମା ତୁଇ ନାଇଁ କାନ୍ଦ, ତୋର ମୁନଷ ମଲା ବୋଲିକିରି କେତେ ଲୁକ୍ ବୁଝାଲେ। ହେଲେ ଇ ଅନମୁନଷିଆ କାଁ ବଲା ଜାନଛ କାଁ? ଘଏତା ମଲେ ଦିଅର ଅଛେ କାଁ ନା ଶୁନିଛୁ ବୋଲୁ। ହେ, ହେନ୍ତା ବୋଲେ ଯାଉ। ହଁ, ହେ ମାମୁଁ, ହେ ମାମୁଁ ଗୋ। ହଏ, ହାଡ଼ା ଶୁନ୍। ହେ ମାମୁଁ ଗୋ, ତାପରେ କାଁ ଜାନଛ କାଁ? ମୋର୍ ଭାଗ୍ୟ ଏତେ ଫଟା ଯେ ମୁଇଁ କାନ୍ଦି କାନ୍ଦି ଦିନ ରାତି ଲହୁ ବି ନାଇଁ ବାହାରେ ଯେ ଥୁ ଦେଇକିରି କାନ୍ଦୁଥିଲି। ଏ ମା, ତୋରଟା ବୋଲି ଫଟା ନୁହଁ। ହଁ। ଆମରଟା ଫଟା ଫୁଟି ନାଇଁ ହେବା। ସତେ କାଁ ମାମୁଁ ଗୋ? ଆଗୋ ସେହି ଦିନ ମାମୁଁ ଗୋ ଥିଲା ଦଶମୀ। ଭାଗ୍ୟ ବଳେ ମାମୁଁ ମୋର୍ ମରିଲା ସ୍ୱାମୀ। ସେହି ଦିନ ମାମୁଁ ଗୋ ଥିଲା ଦଶମୀ। ଭାଗ୍ୟ ବଳେ ମାମୁଁ ମୋର୍ ମରିଲା ସ୍ୱାମୀ। ଆଚ୍ଛା, ଆଚ୍ଛା, ଆଚ୍ଛା। ତେଣୁ ବାଣ୍ଡି ବୋଲି ମୋ ନାମଟି ହେଲା। ଭାଲି ଭାଲି ଗୀତେ କଷ୍ଟ ଲେଖିଲା ଗୋ, ଶୁଣୁଥା ମାମୁଁ ଢୁଲିଆ। ହେ ମାମୁଁ ଗୋ, ପିଲା ଗୋ, ତମେ କେନ୍ତା ନା ପଚରା ନା କହିଦେଲି। ହେଲେ ମୁଇଁ ବି ଗୁଟେ କଥାଟେ ପଚରାମି ବୋଲଛେ ଗୋ ପିଲା। ଫେର୍ ମତେ? ହଏ, ହଏ। ମତେ ଫେର୍ କାଣା ପଚରାବ? ମା, ମୁଇଁ ଯା ପଚରା ନା ଗୋ। କହତା କେ? ଦେଖ, ମୋର୍ ସୁନ୍ଦର କେନ୍ତା ଦେଖୁଛନ୍ ଯେ ମତେ। ହସି ଦେଖ। ଏକୁରେଟ ସଲମାନ ଖାନ ଲେଖାନ୍ ଦିଶୁଛନ୍। ଏ ବା, ଏକୁରେଟ ମଲମଲ ଖାନ ଡକର ଦିଶୁଛେ ରେ। ମଲମଲ ଖାନ ବ୍ରୋ, ଏଖିଆ। କାଁ ମା, କାଁ ଖାନ ବୋଲୁ? ହେଟା ସୁନୀଲ ସେଠୀ, ହେଟା ସଲମାନ ଖାନ, ଆର୍ ଇଟା ଶାହରୁଖ ଖାନ। ମଲମଲ ଖାନ, ପଲପଲ ଖାନ ବି ସବୁ ଆଇଛନ୍। ତତେ ଲାଜ ନାଇଁ ରୋ ଏଖିଆ। ମାମୁଁ ଗୋ। ହଏ, ତତେ ଲାଜ ନାଇଁ ରୋ ଏଖିଆ। ଯେ ନା ଗୋ ମାମୁଁ, ମା ତୁମେ ସତେ ନି ଦେଖି? ନା ଗୋ, ତୁମେ ମୋର୍ ବୋହୁକେ ଦେଖି ନା ବୋଲୁଛେ। ନି ଦେଖି, ମା କାହିଁ ଗଲେ ବୋଲୁଛେ। ଏ ଜାନଛେ ମା, ଆ ହେ ବନ୍ଦ।